କବିତାର ନାଁ ହଉଛେ ଆମେ ସରକାରୀ ସ୍କୁଲର ଛୁଆ। ଆମେ ସରକାରୀ ସ୍କୁଲର ଛୁଆ, ଆମକୁ ନାଇଁ କହ ଯାହା ତାହା, ଗରିବ୍ ହେଲେ ବି ପାଠ୍ ଦୁଇ ଅକ୍ଷର ପଢ଼େଇଛନ୍ ଆମକୁ ଆମର୍ ମା ବୁଆ। ଆମେ ସରକାରୀ ସ୍କୁଲର ଛୁଆ, ଆମକୁ ନାଇଁ କହ ଯାହା ତାହା। ଆରେ ଟୁଣେ ରଡ଼ି କରି ନାଇଁ ପାର ଡରେଇ, ଡରେଇ ଧୁପେଇ କରି ନାଇଁ ପାର ଜିରେଇ, ନିଜକେ ଭାବୁଛ କାଣା? ଆରେ ଟୁଣେ ରଡ଼ି କରି ନାଇଁ ପାର ଡରେଇ, ଡରେଇ ଧୁପେଇ କରି ନାଇଁ ପାର ଜିରେଇ, ନିଜକେ ଭାବୁଛ କାଣା? ଚକେଲ୍ ଖାଲା ଲୋକ୍ ତମେ ଚକେଲ୍ ଖାବ, କାଏଁ ଯେ ଗନୁଛ କଢ଼ା? ପ୍ରାଇଭେଟ୍ ସ୍କୁଲେ ପାଠ୍ ପଢ଼ବ ଆରୁ ଚାକରି ନୁରବ ସରକାରୀ। ପ୍ରାଇଭେଟ୍ ସ୍କୁଲେ ପାଠ୍ ପଢ଼ବ ଆରୁ ଚାକରି ନୁରବ ସରକାରୀ, ଆମେ ଖାମୁ ଗନ୍ଧ୍ରି ଦାଲ୍ ଆରୁ ତମେ ଖାବ ତରକାରୀ। ଏହେରେ ମୋର୍ ଝରମାରି, ଏହେରେ ମୋର୍ ଝରମାରି, ଅଣ୍ଡା ଛତୁଆ ଖାଉଛନ୍ ବୋଲି ଆମକୁ କରୁଛ ହୁଲାଜାରି। ଆରେ ଦମ୍ ଅଛେ ବୋଲେ ଫେର୍ ଘାଏ ତମେ ପରୀକ୍ଷା ଦେଇକରି ଦେଖ। ଆରେ ଦମ୍ ଅଛେ ବୋଲେ ଫେର୍ ଘାଏ ତମେ ପରୀକ୍ଷା ଦେଇକରି ଦେଖ, ଠିକ୍ ପଢ଼ୁଛ ବୋଲେ 100%ରୁ 90% ମାର୍କ ରଖ। ତେହେରୁ ମିଡ଼ିଆ ଡାକ, ତେହେରୁ ମିଡ଼ିଆ ଡାକ, ସରକାରୀ ସ୍କୁଲ ଛୁଆ ନୁହେଁ ସେ ଭକୁଆ, ସମ୍ମାନ ଦେବାର୍ ଟିକେ ଶିଖ। ଆରେ ପଏସା ଦେଇକରି ପଢ଼ୁଛ ବୋଲି ନିଜକେ ହଉଛ ଦେଖେଇ। ଆରେ ପଏସା ଦେଇକରି ପଢ଼ୁଛ ବୋଲି ନିଜକେ ହଉଛ ଦେଖେଇ, ତୁମେ ବି ହେନ୍ତା ସରକାରୀ ସ୍କୁଲେ ନାଁ ଦେଇଥିତ ଲେଖେଇ। ଅଣ୍ଡା ଛତୁଆ ଖାଇଛୁଁ ବୋଲି ମାଷ୍ଟରକେ ଥିତ କହି, କଲେ କଲେ କରି ମାଷ୍ଟର ବୁବୁରେ ମାର୍କ ଦେଇଥିତେ ବଢ଼େଇ। ଏହେରେ ମୋର୍ ଫୁଲେଇ, ଏହେରେ ମୋର୍ ଫୁଲେଇ, ପରୀକ୍ଷା ନି ଦେଇ ପାସ୍ କରିଛ, ହେତି ଫେର୍ କରୁଛ ଲଢ଼େଇ। ଆରେ ସରକାର କାଣା ସ୍କୁଲ ଖୁଲିଛେ ଦେବାର୍ ଲାଗି ଦାଲ୍ ଭାତ୍? ଆରେ ସରକାର କାଣା ସ୍କୁଲ ଖୁଲିଛେ ଦେବାର୍ ଲାଗି ଦାଲ୍ ଭାତ୍? ଆମେ ମାନେ କାଣା ସବୁ ଗଧ ଆଏ, କେହି ନାଇଁ ପଢ଼ବାର୍ ପାଠ୍? ଛୁଚାତି କରୁଛ ନାଟ୍, ଛୁଚାତି କରୁଛ ନାଟ୍, ମିଡ଼ିଆର ଆଗେ ଯାହା ତାହା କହି ବସଉଛ ବଜାର ହାଟ୍। ଛୁଚାତି କରୁଛ ନାଟ୍, ମିଡ଼ିଆର ଆଗେ ଯାହା ତାହା କହି ବସଉଛ ବଜାର ହାଟ୍। ଆଜ୍ଞା, ଇଟା ଥିଲା ମୋର୍ ପରୀକ୍ଷା ରିଜଲ୍ଟ ଉପରେ ଗୁଟେ କବିତା। ଶୁନଲେ, ମତାମତ ଦେବେ। ଆପଣଙ୍କର ମତାମତର ଅପେକ୍ଷାରେ ରହୁଛେଁ ମୁଇଁ ଭରଦ୍ୱାଜ ବିଶ୍ୱାଳ। ଜୟ ମା ସମଲେଇ, ଜୟ ମା ସମଲେଇ, ଜୟ ମା ସମଲେଇ।